ଆଜି ପଖାଲ୍ ଦିବସରେ ଏନ୍ତା କିଛି ହେବା ବୋଲି ଭାବି ନାଇଁ ଥାଇ। ହେଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର। ପହେଲା ତ ମୁଇଁ ଇଟା ଗାଧି କରି ପଲେଇ ଆସିଥିନି। ତ ଆଜି ଅଛେ ପଖାଲ୍ ଦିବସ ବଏଲେ ମୁଇଁ କାଣା କାଣା ରାନ୍ଧୁଛେଁ, ତ ଚାଲ ଆପଣମାନକେ ଦେଖଉଛେଁ। ଇଟା ତାର୍ ପରେ ହଜବେଣ୍ଡ ମାର୍କେଟ ଯାଇଥିଲେ ବଏଲେ ତୁନ୍ ଶାଗ୍ ମାନେ ଟିକେ ଆନିକରି ଆସିଥିଲେ। ମୁଇଁ ଇଟା ତାର୍ ପରେ ଦେଖୁଥିଲି କାଣା ତୁନ୍ ଶାଗ୍ ଆନିଛନ୍ ବୋଲି। ଯଦି ଫ୍ରେଣ୍ଡସ୍, ଆପଣମାନଙ୍କର ଧନିଆ ପତର୍ ଯଦି କୁଇ ଯାଉଛେ ବଏଲେ ଏନ୍ତା ଟ୍ରିକ୍‌ରେ ଥରେ ରଖିକରି ଦେଖୁନ୍। ପହେଲା ତ ଗ୍ଲାସ୍‌ରେ ପାଏନ୍ ଦେବେ ଆଉ ଧନିଆ ପତର୍‌କେ ରଖିଦେବେ ବଏଲେ 4-5 ଦିନ୍ ହେନ୍ତା ଏକା ଫ୍ରେଶ୍ ରହେବା। ତାର୍ ପରେ ମୁଇଁ ତୁନ୍ ଶାଗ୍ କାଟି କୁଟା ସାରଲା ପରେ ଇନେ ତାର୍ ପରେ ମୋର୍ କଦଲୀ ଭଜା ବି ହେଇଯାଇଥିଲାନ। ତାର୍ ପରେ ଇଟା ଆଲୁ ମୁନଗା ଭଜା ବି କରୁଛେଁ। ତାର୍ ପରେ ମୁଇଁ ପଲେଇ ଆସ୍‌ଲି ମୋର୍ ହଜବେଣ୍ଡ କାଣା କରୁଛନ୍ ଦେଖବାର୍ ଲାଗି। ହଜବେଣ୍ଡ ଇନେ ମୋର୍ ରିଲ୍ସ ଭିଡିଓ ମାନେ ଏଡିଟ୍ କରୁଥିଲେ। ଆଉ ଯେନ୍ ମାନେ ବି ମୋର୍ ରିଲ୍ସ ଭିଡିଓ ମାନେ ଯଦି ନାଇଁ ଦେଖବାର୍ ବଏଲେ ଜଲ୍ଦି ଜଲ୍ଦି ଯାଇକରି ଦେଖିନିଉନ୍। ତାର୍ ପରେ ମୁଇଁ ଆନିକରି ଆସ୍‌ଲି ମୋର୍ ପଖାଲ୍ ପସରା, ଆଉ ମୋର୍ ହଜବେଣ୍ଡର ହେଇଥିଲା ଦହି ପଖାଲ୍। ଆଉ ମୋର୍ ତରଫନୁ ପଖାଲ୍ ଦିବସର ଗୁର୍ ଦୁଟେ ଶୁଭେଚ୍ଛା। ତ ଫ୍ରେଣ୍ଡସ୍, ଆଜିର ମିନି ବ୍ଲଗ୍ ଯଦି ଆପଣମାନକେ ଭଲ୍ ଲାଗଲା ବଏଲେ ଲାଇକ୍, ସେୟାର, ଫଲୋ କରବାକେ ବିଲକୁଲ ବି ନାଇଁ ଭୁଲବେ। ଆଉ ବହୁତ ସାରା ଭିଡିଓ ମାନେ ପେଣ୍ଡିଂ ରହିଯାଇଛେ, ତ ବହୁତ ଜଲ୍ଦି ଭିଡିଓ ମାନେ ବି ଆସ୍‌ବା। ଜୁହାର।